ଆଜ୍ଞାମାନେ ନମସ୍କାର, ଆଜକା ଫେର୍ ଗୁଟେ ନୂଆ ଭିଡ଼ିଓରେ ଆପଣମାନକୁ ସ୍ୱାଗତ କରୁଛେଁ। ଚାଲୁନ୍ ଦେଖମା ଆଜକା କମ୍ କମ୍ ଦାମରେ ସମ୍ବଲପୁରୀ ଶାଢ଼ୀ। ଏଟା ଗୁଟେ ଦେଖୁନ୍, ରେଡ୍ ଆଣ୍ଡ ହ୍ୱାଇଟ୍ ରେ ଅଛେ ଏଟା, ବହୁତ ସୁନ୍ଦର ଡିଜାଇନ ଗୁଟେ। ଦେଖୁନ୍, ମାତ୍ର 3400 ଟଙ୍କା ଏଟା। ଦେଖୁନ୍ କେତେ ସୁନ୍ଦର ଅଛେ ଶାଢ଼ୀଟା। ଏଟା ସାଇନିଂ ବାଲା କଲେକ୍ସନ୍ ଗୁଟେ ଏଟା, ବହୁତ ସୁନ୍ଦର ଅଛେ, ବ୍ଲାଉଜ ପିସ୍ ବି ଏଥି ଆସିବା। ଆପଣମାନଙ୍କୁ ଯେନ୍ଟା ବି ପସନ୍ଦ ଲାଗୁଛେ, ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ମାରୁନ୍ ଆର୍ ତଲେ ଦିଆଯାଇଥିବା ନମ୍ବରରେ ହ୍ୱାଟ୍ସଆପ୍ କରିକି ଶାଢ଼ୀ ବୁକ୍ କରୁନ୍ ଜଲ୍ଦି। ଦେଖୁନ୍, ତାର୍ ଆଁଚଲଟା ବି କେତେ ସୁନ୍ଦର ଅଛେ। ଆର୍ ଆମର୍ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆର୍ କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। ଆର୍ ଆମର୍ ପେଜ୍ ନ ଦେଖୁଛନ୍ ଫେସବୁକ୍ରେ ବେଲେ ଫଲୋ କରୁନ୍, ଆର୍ ୟୁଟ୍ୟୁବ୍ରେ ଦେଖୁଛନ୍ ବେଲେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଏଟା ଗୁଟେ ଦେଖୁନ୍, ହାତୀର ଡିଜାଇନ, ବହୁତ ସୁନ୍ଦର ଡିଜାଇନଟେ ହେଇଛେ ଏଇଟା। ପୁରା ୟୁନିକ୍ କଲେକ୍ସନ୍ ଗୁଟେ ଏଟା। ଟେରାକୋଟା ମାନେ ବି ଅଛନ୍ ଦେଖୁନ୍। ମାତ୍ର 3400 ଟଙ୍କା ଏଟା ବି। ଏଟା ତାର୍ ଆଁଚଲଟା ଦେଖୁନ୍। ଆଁଚଲ ବି କେତେ ୟୁନିକ୍ ହେଇଛେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଚାଲୁନ୍ ହେନ୍ତା ଆଉ ଗୁଟେ କଲେକ୍ସନ୍ ଦେଖମା। ଦେଖୁନ୍, ଇଟା ଶଙ୍ଖ ଡିଜାଇନରେ ଅଛେ। ଏଟା ବି ମାତ୍ର 3400 ଟଙ୍କା। ଦେଖୁନ୍ କେତେ ସୁନ୍ଦର ଅଛେ। ଏନ୍ତା ନୂଆ ନୂଆ କଲେକ୍ସନ୍ ଦେଖବାର୍ ଲାଗି ଆମର୍ ଫେସବୁକ୍ ପେଜ୍କେ ଫଲୋ କରୁନ୍ ଆର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ରଖିଦଉନ୍। ଆଗକେ ବି ଏନ୍ତା ଭଲ୍ ଭଲ୍ ଡିଜାଇନ ଆପଣମାନଙ୍କର୍ ଲାଗି ଆନୁଥିମୁ ସବୁବେଲେ। ଚାଲୁନ୍ ଆଉ ଗୁଟେ ଦେଖମା ହେନ୍ତା। ଏଟା ଗୁଟେ ବି ଦେଖୁନ୍, ଏଟା ବି ସେ 3400ରେ ଅଛେ, ବ୍ଲାଉଜ ପିସ୍ ବାଲା ଆସିଯିବା। କଫି ଉପରେ ବ୍ରାଉନରେ ଅଛେ ଏଟା ଧଡ଼ି, ବହୁତ ସୁନ୍ଦର ଡିଜାଇନଟେ ହେଇଛେ। ମାତ୍ର 3400 ଟଙ୍କା ଏଟା। ଦେଖୁନ୍, ତାର୍ ଆଁଚଲଟା ବି କେତେ ବଢ଼େଇ କରି କେତେ ସୁନ୍ଦର ଲାଗୁଛେ। ଖାସ୍ ସାବିତ୍ରୀ ବ୍ରତ ଲାଗି ଏଟା ବହୁତ ସ୍ପେଶାଲ ଶାଢ଼ୀମାନେ, ବହୁତ ଭଲ୍ ଭଲ୍ ଶାଢ଼ୀମାନେ ଆପଣମାନଙ୍କୁ ଦେଖଉଛେଁ ଆଜକା ଏଟା। ଏଟା ଗୁଟେ ବି ଦେଖୁନ୍, କଫି ଆଣ୍ଡ ରେଡ୍ ଉପରେ ଅଛେ ଏଟା। ମାତ୍ର 3600 ଟଙ୍କା ଏଟା। ବହୁତ ସୁନ୍ଦର ହେଇଛେ ଶାଢ଼ୀଟା ବି। ଆପଣମାନଙ୍କୁ କେନ୍ତା କେନ୍ତା ଲାଗୁଛେ ଶାଢ଼ୀ, କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। ଆପଣ ଗୁଟେ ଗୁଟେ କମେଣ୍ଟ ମତେ ବହୁତ ଖୁସି ଲାଗ୍ସି ମତେ କମେଣ୍ଟ ଦେଖିକରି ଆପଣମାନଙ୍କର। ଆର୍ ଲାଇକ୍ ଗୁଟେ ଗୁଟେ କରବେ, ଲାଇକ୍ ବି ଆପଣମାନେ ଯେତେ ଲାଇକ୍ କରବେ, ମୁଇଁ ହେତେ ମୋଟିଭେଟ୍ ହେଇକରି ଆପଣମାନଙ୍କର ଲାଗି ହେତେ ଭିଡ଼ିଓ ଆଗକେ ଆନି ପାରମି। ଲାଇକ୍ ଗୁଟେ ଗୁଟେ କରବାର୍ ଲାଗି ବି ନାଇଁ ଭୁଲବେ। ଆର୍ କମେଣ୍ଟ କରବାର୍ ଲାଗି ବି ନାଇଁ ଭୁଲବେ। କମେଣ୍ଟ ଗୁଟେ ଗୁଟେ କରୁନ୍, ଶାଢ଼ୀ କେନ୍ତା ଲାଗଲା ଆମର୍ ଯେ। ଦେଖୁନ୍, ଏଇଟା ଗୁଟେ ମାତ୍ର 4000 ଟଙ୍କା। ବହୁତ ସୁନ୍ଦର ଡିଜାଇନଟେ ହେଇଛେ, ପରଭା ଡିଜାଇନ ଏଇଟା। ଦେଖୁନ୍ ତାର୍ ଆଁଚଲ ବି, ଏଟା ଟିକେ ହଲିଗଲା କ୍ୟାମେରା ହେଇଛେ। ଏଟା ଗୁଟେ ଦେଖୁନ୍। ଆଜିର୍ ଶାଢ଼ୀମାନଙ୍କର ଲାଷ୍ଟ ଶାଢ଼ୀଟା ଏଇଟା ଆମର୍ ଭିଡ଼ିଓର। ଦେଖୁନ୍, ଟିକଲି ଡିଜାଇନ କହେସନ୍ ତାକେ। ଆପଣମାନେ କେନ୍ ଡିଜାଇନ କହେସନ୍ ଯେ ଟିକେ କହେବେ। ରେଡ୍ ଆର୍ ବ୍ଲାକ୍ ଉପରେ ଅଛି ଏଇଟା। ମାତ୍ର 4000 ଟଙ୍କା ଏଟା। ବହୁତ ସୁନ୍ଦର ଶାଢ଼ୀଟେ ହେଇଛେ। ଆମର୍ ଭିଡ଼ିଓ ଦେଖୁଥିବା ଲାଗି ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ। ଏନ୍ତା ଆଗକେ ବି ଦେଖୁଥୁନ୍।